ଜୁହାର, ଆର୍ଟ ୱାର୍ଲଡ ଅଫ୍ ଗାର୍ଗୀକେ ସମସ୍ତଙ୍କୁ ସ୍ୱାଗତ। ଦିଆଲି ଦିନେ ପରେ ଅପଲୋଡ଼ କରୁଛେଁ, ବାକି ଦିନେ ଆଗରୁ କରିଥିଲି, ଏଡ଼ିଟ୍ କରି ନାଇଁ ପାରି, ସେଥିର୍ଲାଗି କ୍ଷମା ମାଗୁଛେଁ। ବାକି ଏଇଟା ଦିୱାଲି ରଙ୍ଗୋଲି ବୋଲି ନୁହେଁ, ଆମେ କେନ୍ସି ବି ଓକେଜନ୍ରେ ଏଇ ରଙ୍ଗୋଲିଟାକେ ବନେଇ ପାର୍ମା। ମୁଇଁ ଯେତେବେଲେ ଚିନ୍ତା କଲି ଯେ କେନ୍ ଟାଇପ୍ର ରଙ୍ଗୋଲି ଏଥର କାଟ୍ମି, ମୋର୍ ମାଇଣ୍ଡକେ ଆସିଲା, ମୁଁ କାଁ କରି ଟିକେ କୋସଲି ପରଝନାଟେ ନାଇଁ ଦେଇଦେମି। ଆଇଟମ୍ ଯେନ୍ତା ହଉ, ପରଝନାଟା ସେଥିରେ ବହୁତ ମ୍ୟାଟର୍ କର୍ସି। ତ ମୁଇଁ ଭାବଲି ଯେ ମୋ ରଙ୍ଗୋଲିରେ ମୁଇଁ କୋସଲିର ପଶାପାଲି ଡିଜାଇନଟାକେ ଦେବାକେ ଚାହେଁ। ସେଥିର୍ଲାଗି ଭିତରେ ପିଲା ଟୁକେଲ ଦୁଇଟା ଯେନ୍ ବନାଲି, ତାକର୍ ଫେସ୍ କଲର୍ କରବାର୍ ଲାଗି ମୁଇଁ ଗୋଟେ ବଡି କଲର୍ଟେ କ୍ରିଏଟ୍ କଲି। କେନ୍ କେନ୍ କଲର୍ ମିଶା ହେଲା ସେଥିରେ? ରେଡ୍, ହ୍ୱାଇଟ୍ ଆଉ ୟେଲୋ। ତିନି ଜଣକୁ ମିଶାଲା ପରେ ଗୋଟେ ଆମେ ସ୍କିନ୍ କଲର୍ ପାଇଯିମୁ। ଆଉ ହାଇ ପଏଣ୍ଟ ମାନଙ୍କୁ ହାଇଲାଇଟ୍ କରବାର୍ ଲାଗି ମୁଇଁ କାଣା କଲି? ହ୍ୱାଇଟ୍ କଲର୍ ଟିକେ ଟିକେ ଉପରୁ ସ୍ପ୍ରିଙ୍କଲ୍ କରିଦେଲି। ଟୁକେଲ ମାନେ ଭଲସେ ଜାଣିଥିବେ, ହାଇଲାଇଟର୍ ଲଗାସନ୍ ହାଇ ପଏଣ୍ଟ ମାନଙ୍କୁ ଟିକେ ହାଇଲାଇଟ୍ କରବାର୍ ଲାଗି। ତ ଇନେ ବି ମୁଇଁ ଟିକେ ତାହାକେ ହାଇଲାଇଟର୍ ଲଗେଇଦେଲି। ଆଉ ବାଲ୍ଟା ପ୍ଲେନ୍ ବ୍ଲାକ୍ ହେଲେ ଟିକେ ଫ୍ଲାଟ୍ ଦିଶୁଥିଲା। ସେତେ କିଛି ଷ୍ଟ୍ରକ୍ଚର୍ ଦେବାର୍ ଲାଗି ମୁଇଁ କାଁ କଲି? ବ୍ରାଉନ୍ କଲର୍ ଟିକେ ବନେଇକିରି ବ୍ରାଉନ୍ କଲର୍ ଟିକେ ଟିକେ ଉପରେ ଲାଇନିଂ ଦେଇଦେଲି, ତାକି ହେୟାର୍ଟା ଟିକେ ତାହାକେ ଗୋଟେ ଷ୍ଟ୍ରକ୍ଚର୍ଟେ ମିଲ୍ବା, ଫ୍ଲାଟ୍ ନାଇଁ ଦିଶିକରି। ତ ବାକି ଛୋଟ ଛୋଟ କାମ ମାନେ ମେଛା, ଦାଢ଼ି, ଇଟା ମାନେ ଆମେ ଅପସନାଲ୍ କିଛି ଆଡ଼୍ କରିପାର୍ମା ନିଜର ହିସାବରେ ଜିନିଷଟାକେ ଡେକୋରେଟ୍ କରବାର୍ ଲାଗି। ତ ପଶାପାଲି ଡିଜାଇନ୍ ମୁଇଁ କାଁ କରି ଚୁଜ୍ କଲି? ପଶାପାଲିଟା ଟିକେ ଆଟ୍ରାକ୍ଟ କର୍ସି, ବଡ଼ ବଡ଼ ଥିସି ତାର୍ ସେପ୍ଟା। ଆଉ ଶାଢ଼ୀ ହଉ, ପାଟ ହଉ, ଡ୍ରେସ୍ ହଉ, ଯଦି ପଶାପାଲି ଡିଜାଇନ୍ରେ ଅଛେ, ଚକ୍ କର୍ସି ସେଟା। ଆଉ ସେଟା ବାହାରେ ବନାଲେ ଇତାକେ ସେ କାଣା କର୍ବା? ଉଭରେଇକିରି ଆନ୍ବା। ଯେନ୍ ଆମେ ଭିତରେ ଡିଜାଇନଟାକେ କରିଛୁ, ତାହାକେ ଗୋଟେ ଉଠେଇକିରି ରଖ୍ବା। ଇହାଦେ କାନ୍ ଦେଖୁନ୍, ଝୁମକା। ଇ ଝୁମକାର କନସେପ୍ଟ ଆଇଲା କର୍ଣ୍ଣଫୁଲରୁ। ଆଗ ବୁଢ଼ୀମାନେ କର୍ଣ୍ଣଫୁଲ ପିନ୍ଧୁଥିଲେ। ଏବେ ହୁଏତ ସେଟା ଝୁମକାକେ ଟିକେ ଟିକେ ଟ୍ରାନ୍ସଫର୍ ହେଇଗଲାନ, କିନ୍ତୁ କର୍ଣ୍ଣଫୁଲଟା ଗୋଟେ ଅଲଗା ଥିଲା। ପୁରା ଉପରକେ ଚେନ୍ ଲମ୍ବିକିରି ଗୋଟେ ପୁରା ଏକଦମ ଉଜନିଆ ଜିନିଷଟେ ଥିଲା। ତ ସେ କର୍ଣ୍ଣଫୁଲର କନସେପ୍ଟରୁ ମୁଇଁ ଝୁମକାଟା ଦେବାକେ ମାଇଣ୍ଡକେ ଆସିଲା। ଏବେ ତାଙ୍କ ଡ୍ରେସ୍, ଅର୍ଣ୍ଣାମେଣ୍ଟ ସବୁ ଜିନିଷ କଲା ପରେ ତାର ବ୍ୟାକଗ୍ରାଉଣ୍ଡକେ ଆମେ ଟିକେ ଲାଇଟ୍ ସେଡ଼୍ରେ ଆମେ ତାହାକେ ମୁଁ ପିଙ୍କ କଲର୍ ଚୁଜ୍ କଲି ଆଉ ପିଙ୍କରେ କଭର୍ କରିଦେଲି। ଇହାଦେ ଆମର ଇନର୍ ସର୍କଲ୍ ଭିତରର ଡିଜାଇନଟା କମ୍ପ୍ଲିଟ୍ ହେଇଯାଇଛି। ଦେଖ, ଆମକର ପାଖେ ଇହାଦେ ମେନ୍ ଟାସ୍କ ରହିଲା ବାହାରର ବୋର୍ଡ଼ରଟା ପଶାପାଲି ଡିଜାଇନଟାକେ କରବା। ଦେଖୁନ୍, ମୁଇଁ କେନ୍ତିକିରି କରୁଛେଁ ତାହାକେ ଫିଲଅପ୍। ଏବେ ଯେନ୍ ବକ୍ସ ବକ୍ସ ଟାଇପ୍ ବନା ହେଇଛେ, ଗୁଟେ ବକ୍ସରେ ବ୍ଲାକ୍, ଆର ବକ୍ସରେ ରେଡ୍ ଦେମା। ବ୍ଲାକ୍, ରେଡ୍, ବ୍ଲାକ୍, ରେଡ୍, ଏଟା କରିକିରି କାଣା ହେଲା? ଆମେ ବାହାର ଏରିଆ ତ କରିଦେଲା, ତାପରେ ତାହାକେ ଗୁଟେ ଡିଫାଇନ୍ କରବାର୍ ଲାଗି ବୋର୍ଡ଼ର ବନେଇ ଦିଆହେବା। ମୁଇଁ ଆଗ ହାତେ କରେ ଏ ସବୁ ଜିନିଷ, ବହୁତ ଟାଇମ୍ ଲାଗିଯାଏ। ତାପରେ ଗୋଟେ ଦେଖିଲି, କିଛି ୟୁଟ୍ୟୁବରୁ ଜିନିଷ ଆଇଡ଼ିଆ ପାଇଲି ଯେ ଫେଭିକଲ୍ ବା କେନ୍ସି ଅଠା ବୋଟଲ୍କେ ଆମେ ଆରାମରେ ୟୁଜ୍ କରିପାର୍ମା ବୋର୍ଡ଼ର ଦେବାର୍ ଲାଗି, ଯେନ୍ଟାକି ବହୁତ ବଢ଼ିଆ ଟାଇମ୍ ସେଭ୍ କର୍ସି। ଆଉ ଇହାଦେ ପଶାପାଲିମାନଙ୍କୁ ମୁଇଁ ଫିଲ୍ କଲି, ରେଡ୍ ଜାଗାରେ ହ୍ୱାଇଟ୍ ଆଉ ବ୍ଲାକ୍ରେ ଆଉ ବ୍ଲାକ୍ ଜାଗାରେ ହ୍ୱାଇଟ୍ ଆଉ ରେଡ଼୍ରେ। ଆମର ସବୁ ପଶାପାଲି କମ୍ପ୍ଲିଟ୍ ହେଇଗଲା ପରେ ଟିକେ ମେଲା ମେଲା ଲାଗ୍ଲା ମୋତେ। ତ ବାହାରେ ବୋର୍ଡ଼ର ଦେବାର୍ ଲାଗି ମୁଁ ହ୍ୱାଇଟ୍ରେ ପହିଲା, ସରି, ରେଡ଼୍ରେ ପୁଚକା ପୁଚକା ଭିତର ସାଇଡ଼୍ରେ ଦେଇଦେଲି ଆଉ ତାହାକେ ଗୋଟେ ଦିଆସିଲି କାଠିର ମଦତରେ ଲିପ୍ ପ୍ୟାଟର୍ନ ଦେଇଦେଲି ଆଉ ବାହାରେ ଗୋଟେ ଅରେଞ୍ଜ କଲର୍ର ଲାଇନ୍ ଦେଇକିରି ଗୋଟେ ବର୍ଡ଼ର ବନେଇଦେଲି। ଆଉ ଇହାଦେ ହେଇଗଲା ଆମର ରଙ୍ଗୋଲି କମ୍ପ୍ଲିଟ୍। ଆଶା କରୁଛେ ଏ ରଙ୍ଗୋଲି ସମସ୍ତଙ୍କୁ ଭଲ ଲାଗିଥିବା, ମୋର୍ ଚେଷ୍ଟାଟା ସମସ୍ତଙ୍କୁ କିଛି ନୂଆ ଲାଗିଥିବା। ସମସ୍ତଙ୍କୁ ହ୍ୟାପି ଦିୱାଲି। ସମସ୍ତେ ଖୁସିରେ ରୁହ।